ଆକ୍ଚୁଆଲି ଆମେ ପ୍ୟାଣ୍ଟ ସାର୍ଟ ଚେଞ୍ଜ କରି ସାରନୁ, ଇଟା ଗାଧୁଆ ଲାଗି ଆସିଛୁଁ, ଇଟା ଗାଧୁଛନ୍ ଆମର୍ ଗଞ୍ଜା ମାନେ। ୱା, ପ୍ୟାଣ୍ଟ କାଛି ରେ। ଦେଖି ପାରୁଥିବ ସିନ୍। Hello guys, welcome to my new vlog. ଆଜି ଗୁଟେ ଆମେ ବ୍ଲଗ୍ ବନାବାକେ ଯାଉଛୁଁ। କିଛି ବିଷୟରେ ନାଇଁ, ଆମେ ଗାଧବାଟା ହେ, ଗାଧମା। ସେନେ ଜୋରରେ ଜୋର ଆସୁଛେ ବୋଲଛନ୍, ପାଏନ୍ ପୁନି ଆସୁଛେ ବୋଲଛନ୍। ଆମେ ତ ଖୁବ୍ ଦିନର୍ ପରେ ଜୋର୍ ନାଇଁ ଯିବାର୍। ଜୋର୍ ଯିମୁ, କେନ୍ତା ପାଏନ୍ ଆସୁଛେ, ଗାଧା ଗୁଧି କରମୁ। ତମେ ମାନେ ବି ଟିକେ ଦେଖବ, ଏନ୍ଜୟ କରବ, ଭିଡିଓକେ ଲାଷ୍ଟ ତକ୍ ଦେଖବ। ଆଗକେ ଦେଖୁଁ। ବାହାରି ଗନୁ ଘରୁ ଆମେ, ଇଟା ଆସିଛୁଁ ଆମର୍ ଗାଁ ଅଗେନବାଡ଼ି ପାଖକେ ଆସିଗନୁ ନା, ଗାଁରୁ ବାହାରି ଗନୁ ନା। ଆର୍ ଆଗକେ ବହୁତ ଦୂର ଅଛେ ତାର୍ ଯିବାଟା। ଇଟା ଆମର୍ ଭଞ୍ଜା ଗୁଟେ ବି ଯାଉଛନ୍, ଦୁଇ ଲୋକ୍ ଗାଧମୁ। ତାରପରେ ଗାଧି କରି ଆସ୍ମା। ଇଟା ଆସ୍ଲା ଆମର୍ ଗାଁ, ଗାଁ ଛାଡ଼ିଦେନୁ। ଇନୁ ଅଛି। ଆକ୍ଚୁଆଲି ଗାଧି ଯାଉଥିନୁ ଆମେ ଦୁଇ ଲୋକ୍ ଭଞ୍ଜା ସାଙ୍ଗେ, ଆର୍ ଦୁଇଟା ଆମର୍ ଭଞ୍ଜା ବି ମିଲଲେ, ତିନିଟା ଭଞ୍ଜା ହେଇଗଲେ ମୋର୍। ଯେନ୍ ମଜା ସେ ଗାଧମା, ମକେ ଛିବେ। ଖୁବ୍ ଦିନର୍ ପରେ ଟିକେ ଛିବ ବୋଲଛେ, ରେଡି ଖେଲମୁ। ରେଡି କାଣା ହେଟା? ରେଡି ହୋ ନା? ହଁ, ପାଏନ୍ରେ ଯେନ୍ଟା ଲୁଗା ଲୁଗି ସେଇଟା। अरे, कहना क्या चाहते हो? ଛିବ ହୋ ମକେ? ହେଁ? ଛି ପାରବ ତ? ଫୁଲ୍ ଟ୍ୟାଲେଣ୍ଟ ଅଛେ ଛିବାର୍, ଲେକିନ୍ ମୁଇଁ ବି ଦେଖମି ହୋ, ଆଘେ ତ ପାଏନ୍ ଖୁବ୍ ବୁଡୁଥିନୁ, ଏବେ କୋସିସ୍ କର୍ମା ବୁଡବାଟା। ଛି ପାରବ ତ ପକ୍କା? ହଁ, ପକ୍କା। ଠିକ୍ ଅଛେ, ଚାଲ। ଆକ୍ଚୁଆଲି ଆସିଗନୁ ଆମେ ଜୋର୍ ପାଖକେ। ଇଟା ଟିକେ ଦୂର ଅଛେ ତାଲ୍, ଇ ରାସ୍ତା ନାଇଁ ଅଛି, ଟିକେ କର ଦୂର ଅଛେ। ଆମର୍ ଭାଇ ଗୁଟେ ବି ଅଛନ୍, କମିଆ ପିଲା ଏଟା, ହଲ୍ ଧରିକରି ଆସଲେ। ସାବାସ୍ ଭାଇ, ହଲ୍ ଧରିକରି ଆସଲେ, ପିଇଛନ୍। ମୁଇଁ ନାଇଁ କରେ ହୋ, ଏଟା ମୋର୍ ଭାଇ ହେ ସାନଟା, ଇ କରସି। ମୁଇଁ ଟିକେ ନାଇଁ ଜାନେ ହଲ୍ ଧରିକିନି। गजब बेइज्जती है। ଶିଖୁଛେଁ, ପକ୍କା ଆସ୍ବା। ଧର୍ମୁ, ଯେ ବି ତ ଧର୍ମୁ, ଲେକିନ୍ ଇନେ ରାସ୍ତା ଅଛେ, ଯୁଛୁଁ ଇଟା, ଗାଧି ଗୁଧା କରି ଆସ୍ବାର୍ ପଡ଼ବା। କାଁ ହେଲା ଯେ ଆମେ ବି କାମ୍ କରୁଥିନୁ ହୋ, କପା ପରା ବୁରି ଟେକୁଥିନୁ, ଲେକିନ୍ ଗାଧବାଟା ଇଆଡ଼େ ଅଛେ ବନ୍ଦ, ସରି, ବନ୍ଦ ବୋଲଛେଁ, ଏଇ ଜୋର୍, ଜୋର୍। ଚାଲ, ଯିମା, ଚାଲ। ଯୋ। ଆକ୍ଚୁଆଲି ଫାଇନାଲି ଆମେ ପହଞ୍ଚି ଗନୁ ଜୋର୍। ଇଟା ଆମର୍ ଜୋର୍। କମ୍ ପାଏନ୍ ଆସିଛେ, ଖୁବ୍ ତ ପାଏନ୍ ନି ଯିବାର୍। ଇଟା ଇଆଡ଼ୁ ଆସି କମ୍ ପାଏନ୍ ଆସିଛେ, ଖୁବ୍ ପାଏନ୍ ତ ନାଇଁ ଆବାର୍। ଲେକିନ୍ କାଁ କରବ, ଗାଧବାକେ ପଡ଼ବା ନା। ବହୁତ ସୁନ୍ଦର ପାଏନ୍ ଅଛି, ନିଲାର ପାଏନ୍ ଅଛି। ଆର୍ ସେମାନେ ଗଲେ ନା ସିଆଡ଼େ, କାଏଁ ଯେ କି ମୁଇଁ ପଛେ ଟିକେ ଥିନି, ମକେ ଛାଡ଼ି ଦେଇକରି ସିଆଡ଼େ ଗଲେ ନା। ଇଛନ୍ ଆଗକେ ଦେଖୁଛନ୍ ତମକେ ଭିଡିଓ ଜୋର୍‌ର ସିନ୍। ଆମେ ଚଢ଼ମା ଇଛନ୍ ଉପରକେ, ଇଟା ଜୋର୍ ଆସିଗନୁ ନା, ଦେଖି ପାରୁଥିବ, ବହୁତ ସୁନ୍ଦର ଅଛି। ପାଏନ୍ଟା ବହୁତ ବଢ଼ିଆ ଲାଗ୍ବା ଗାଧବା ଲାଗି, କାଏଁ ଯେ ଖୁବ୍ ପାଏନ୍ ଆସଲେ ବି ଗାଧି ନାଇଁ ହୁଏ, ଜରୁରୀ ନାଇଁ ନା ଖୁବ୍ ପାଏନ୍ ଆବାର୍, ଏତେ ପାଏନ୍ ବି ବହୁତ କାଫି ହେ। ଲେକିନ୍ ଇଛନ୍ ଗାଧମା, ଫୁଲ୍ ଏନ୍ଜୟ କର୍ମା। ଦେଖି ପାରୁଥିବ ଇଆଡ଼େ, ମୁଇଁ ଚଢ଼ୁଛେଁ ଉପରକେ, ବହୁତ ଭଲ୍ ଲାଗ୍ବା ଗାଧବା ଲାଗି ତ ବହୁତ ଭଲ୍ ଅଛେ। ଇଟା ଗୋଟେ ବହୁତ ଦେଖି ପାରୁଥିବ ଅମରି ମାନେ ଜାଗିଛେ, ପାଏନ୍ ମାନେ ଇଆଡ଼ୁ ଏକା ଆସି। ଇଟା ହି ଜୋର୍‌ର ସିନ୍, ଇଆଡ଼ୁ ଏକା ପାଏନ୍ ଆସି, ନିକେ ଯାଏସି। ଇଟା ହି ଜୋର୍‌ର ସିନ୍, ଇଆଡ଼ୁ ପାଏନ୍ ଆସି, ଇଆଡ଼ୁ ଯାଏସି, ସେ ଆଡ଼େ ବି ଅଛି ହେନ୍ତି, ଯେନ୍ଟା ଦେଖାନୁ ସେ ସାଇଡ୍‌ରେ ହାଇନେ, ଏ ବ୍ରିଜ୍‌ରେ ହେ ଆଡ଼ୁ ବି ଆସି। ଲେକିନ୍ ଇଆଡ଼ୁ ବହୁତ ପାଏନ୍ ଆସି, ଇଟା କାଏଁ ଲାଗି ପୋଲ୍ ଅଛି, ବ୍ରିଜ୍‌ର ପୋଲ୍ ଅଛି, ଇଆଡ଼ୁ ଯାଏସି। ଆମର୍ ଫୁଲଟୁ ମାନେ ସବୁ ଗାଧୁଛନ୍। ଆକ୍ଚୁଆଲି ମକେ ବହୁତ ୱେଟ୍ କଲା ହେନେ, ମୁଇଁ ଥେମଲି ଯେ ଟିକେ। ଚାଲ, ମୁଇଁ ବି ଗାଧୁଛେଁ। ଆକ୍ଚୁଆଲି ଆମେ ପ୍ୟାଣ୍ଟ ସାର୍ଟ ଚେଞ୍ଜ କରି ସାରନୁ, ଇଟା ଗାଧବା ଲାଗି ଆସିଛୁଁ, ଇଟା ଗାଧୁଛନ୍ ଆମର୍ ଭଞ୍ଜା ମାନେ। ୱା, ପ୍ୟାଣ୍ଟ ଟିକେ ଅଛି ରେ। ଦେଖି ପାରୁଥିବ ସିନ୍, ଜୋର୍‌ର ଗାଧବାର୍ ସିନ୍ ଇଆଡ଼େ ଦେଖି ପାରୁଥିବ, ଇଆଡ଼େ କେନ୍ତା ଯାଉଛେ ଯେ। ଦେଖି ପାରୁଥିବ, ଦେଖବା, ଏତ୍କି ଏଖା ଅଛେ ଗାଧବାକେ ପଡ଼ବା, କାଏଁ କି ଇନେ ଏଖା ମତେ ଛିବେ, ଇନେ ଏଖା ଛିବେ। ଆରୁ ଇନେ ତ ଗାଧବା ପାଏନ୍ ନାଇଁ ନା, ତଲ୍ ଆଡ଼େ ପାଏନ୍ ଅଛି, ତଲ୍ ଆଡ଼େ ଲାଟ୍ରିନ୍ ଫାଟ୍ରିନ୍ ଗାଧୁଛନ୍ କୁକି ଲୋକମାନେ। ଇନେ ଗାଧି କରି ତମକୁ ଦେଖଉଛନ୍। ଏକ୍ଚୁଆଲି ଇନର୍ ପାଏନ୍ କମ୍ ଲାଗେ ଏଖା ମକେ ନି ଛି, କାଏଁ ଯେ କି ମୁଇଁ ଦେଖି ଯାଉଛେଁ ନା। ଦେଖୁଥିବ, ଏଇଟା ପୁରା ଗାଧୁଛୁଁ ସବେ, ଫୁଲ୍ ଟେ ଏନ୍ଜୟ କରି ଗାଧୁଛୁଁ ଆମେ। ଦେଖୁଛେଁ ରହ, ପଛ୍ ସିନ୍ ଟେ। କେନ୍ତା ଲାଗୁଛେ ଗାଧି କରି ପାରେ, କହ ତମେ ଟିକେ। କେନ୍ତା ଲାଗୁଛେ ଗାଧି କରି? ଗାଧି କରି କେନ୍ତା ଲାଗୁଛେ ଭଞ୍ଜା? ହେଁ? ଇନକେ ଆସ ଆର୍ କହ, କ୍ୟାମେରାରେ ଆସ ଆର୍ କହ। ଆମର୍ ଯେନ୍ଟା କି ପବ୍ଲିକ ସବୁ ଜାନବାର୍ ଅଛେ। ଇନର୍ ପାଏନ୍ କେନ୍ତା ଲାଗ୍ସି ଗାଧି କରି? ଏକ ନମ୍ବର ଲାଗୁଛେ। ଏକ ନମ୍ବର ଲାଗୁଛେ? ହଁ। अच्छा, हमको सिखा रिया है? अच्छा। ଆରୁ ସବୁଦିନ ଗାଧି ଆସ ନା କି ଆଜି ଇଟା ଆମେ ଆସ୍ନୁ ଯାଇଛ? ନା, ସବୁଦିନ। ସବୁଦିନ ଆସ ତ? ହଁ। ହଁ, ହଁ। ତମକେ କେନ୍ତା ଲାଗୁଛେ ହୋ? ଭଲ୍ ଲାଗୁଛେ କି ନି? ହସି ଦେଲ ତମେ ଦେଖିକରି, ବହୁତ ବଢ଼ିଆ ଲାଗୁଛେ। ଭଲ୍ ଲାଗୁଛେ ଭଞ୍ଜା? ହଁ। କେନ୍ତା ଲାଗୁଛେ? ଭଲ୍ ଲାଗୁଛେ? ଏକ ନମ୍ବର। ହଁ। ସୋ ଭିଡିଓଟା ଆଜି ଲାଗି ଏତ୍କି। ବହୁତ ଏନ୍ଜୟ କନୁ, ଆସିକରି ଗାଧନୁ, ଦେଖି ପାରୁଥିବ ଜୋରରେ ଅଛୁଁ ତାଲ୍। ବହୁତ ଭଲ୍ ଲାଗଲା, ଗାଧି ସାରନୁ ନା ଫାଇନାଲି ଆମେ ବହୁତ ଏନ୍ଜୟ କନୁ, ଭିଡିଓରେ ତ ଦେଖି ପାରବ। ତ ଇଛନ୍ କିଛି ନାଇଁ, ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଆର୍ ବେଲ୍ ଆଇକନ୍ କେ ଟିକେ ପ୍ରେସ୍ କରୁନ୍, କାଏଁ ଯେ କି ତମେ ମାନର ପ୍ୟାର ମିଲଲା ବେଲେ ଆର୍ ନେକ୍ସଟ ଭିଡିଓ ବି ଜଲଦି ଆସବା, ବନାବା ଲାଗି ଆମକେ ଇଣ୍ଟରେଷ୍ଟ ଲାଗବା, ଭଲ୍ ଲାଗବା। ଠିକ୍ ଅଛେ।